ଆମେ ତ କପଡ଼ା ଥୁଇକରି ଗାଧସୁଁ ଯମୁନା ଖଣି, ସବେ ସର୍ବଗୋପୀ ମାନେ। ଯେ ହେନ୍ତା କରି ଗାଧବ ଗା, ସେଟା କପଡ଼ା ଲତା ଖୁଲି କରି। ହେଁ। ଏ କପଡ଼ା ଲତା ଖୁଲି କରି ଗାଧୁଥିଲ ଯେ, ସେଲା ମୁଇଁ 900 ଜାଲା ଛାଡ଼ିଥିନି, ସବୁ ମାଛ ମୋର ଲାଜେ ମରିଗଲେ। ହେଲା ଲୋ ରେ। ହେଲା ନା? କେତେବେଲୁ? ସାରି ଦେଲା ନା? ବୁଆ, ମୁଇଁ କେରେ ହେଇ ନାଇଁ ଦେଇଛେଁ। ହଁ, ଠିକ୍ କରିଛୁ। ହେ, ତକର ନନି ପରା ଶୁଇଛେ ଏବେ, ଆର୍ କେତେ ଦିନ ତକ୍ ରଖବ? ବୁଆ, ତାର ଗାଡ଼ି ପୁରା ଖରାପ ଅଛେ, ମୋବିଲ ଝିଟୁଛେ। ହେନ୍ତା କେଁ? ହେ। ଆଗା, ଶୁଣ ଥାକ, ଏଇ ଟୁପାରେ, ମୋରଟା ଜୁହାର ଛାଡ଼େ, ମୋରଟା ଛାଡ଼ି ଦେ। ଏ ମାଇ ଟୁପାରେ, ଏ, ଏ। ପରକାର ହଉଛୁ କାରେ ମାହାଜି? ଏ ହେ, ତୁଇ ବୋଲଛୁ ମଞ୍ଜା ବୋଲସୁଁ ବୋଲସି। ଏ ଆମର ଚାଷା ବାଲେକେ ପଚରା, ତାର ନନାକେ ରଖିଛେ କି ନି ଯେ। ଘୁଏତା କରବ ମଞ୍ଜା ରେ, ଘୁଏତା କରବ ମଞ୍ଜା, ଆରେ ଘୁଏତା କରବ ମଞ୍ଜା। ତାକଡ଼ି ତାକରେ ଗିଙ୍ଗା। କୁକୁରା ଖାଇବ ପୁଇ, ଆରେ ମାଏଝି ଆନବ ମାଇ, ମାଏଝି ଆନବ ମାଇ। ଏ ଟିଣି ନାଙ୍ଗ, ଟିଣି ନାଙ୍ଗ ରେ, ଟିଣି ନାଙ୍ଗ। ଏରେ ଧାନ ବୁନବ କୁଞ୍ଜି, ଏ ଧାନ ବୁନବ କୁଞ୍ଜି, ମାଏଝି ଆନବ ଭାଞ୍ଜି, ମାଏଝି ଆନବ ଭାଞ୍ଜି। ଘିଚି କରି ଦେ, ଛାଡ଼ି ଦେ, ଜାଗି କରି ଦେ, ଘିଚି ଦେ। ହଁ, ଏମାନଙ୍କର ପ୍ରେସର କୁକର, ତୁମରଟା କାଣା? ଆଁ? ତୁମରଟା? ମୋରଟା ସେଟା। କାଣା ତୁମରଟା? ତମର ମଗରଟା ପ୍ରେସର କୁକର। ଆଉ ତୁମରଟା? ମୋରଟା ପରେ ଗ୍ରାଇଣ୍ଡର ପରେ। ମୋରଟା ନାଇଁ ଗୋ। ଆଁ? ମୋରଟା ମୂଲା। ଆଁ? ଆଉ ସେ ବାଣିଟା ବାଇଗଣ। ଆର୍ ତୁମରଟା? କେଲା। ନାଇଁ ମାନେ, କେଲା ନାଇଁ। କେଲା ନାଇଁ ଫିଟି। ବଉଦିଆ କେଲା। ହେଁ, ତୁଇ ବଉଦିଆ କେଲା ଖାଇଲାର କେନ ବାଞ୍ଚିଲୁ ନ? ବଉଦିଆ କେଲା ରେ। ତୁମରଟା କେନ୍ଟା ଫିଟିଛେ ଜାନିଛ କି ନାଇଁ? ଲାଲ ଠିକଡ଼ି। ହାଁ? ଲାଲ ଠିକଡ଼ି ଫିଟିଛେ। ଜାଗି କରି ଦେ, ଘିଚି ଦେ, ଘିଚି କରି ଦେ, ଜାଗି ଦେ। କେନ୍ତା ଭଲ୍ ଅଛ କା ବୋଲୁଛେଁ? ଏ, ସବୁ ଭଲ୍ ଭଲ୍ ଅଛୁ ମକରା, ହେଲେ ତୁମକୁ କଥାଟେ କହେମି ବୋଲଛେ, ମତେ ଡର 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 ଲାଗୁଛେ। ଡରୁଛେଁ ଗୋ ଟିକେ, ଟିକେ। ମକରକେ କାଣା କେ ଡରୁଛୁ? ହଏ ଗୋ। ଘିଚି କରି ଦେ, ଜାଗି ଦେ। ଆଗୋ ମାମୁ। ଜାଗି କରି କା ଘିଚି ଦେ। କାଣା କହେମି ଗୋ କଥାଟେ? ତୁମେ ଶୁନଲେ ତୁମର ଜୀବନ ଧକ ଧକାବା। ବେଡ଼ି ଲାଜୁଛୁ ରେ, ବାପା ନାଇଁ ବୋଲୁ। ଏ ଯେ, ଆସ ତ ରେ ମକର ପାସ୍କେ ଆସ। ଏ ଯେ ତୁମେ, ସେ ବୁଢ଼ା ଭଲ୍ ଅଛନ୍ ତ? ହଏ। ବୁଢ଼ା ହଲୁଲା ଧରି ପାରୁଛନ୍? ହଏ, ଧରି ବି ପାରୁଛନ୍। କାଲି ଗଲା ରାତି ବାନ୍ତି କରିଦେଲା ପରେ। ଫେଲ୍। ପୁରା -64 ଫେଲ୍। ଏ ବୁଢ଼ା ହଲ୍ ଧରି ପାରୁଛନ୍ ଆଉ? 100 ଯିବା ଗାଡ଼ି ଦୌଡ଼ିବା ଖାଲି। ଏ, ବୁଢ଼ା ଧରି ପାରବା। ଗୁଟେ କାର ଘିଚୁନ୍ ଘିଚୁନ୍। କାଇଁଟା? ଯେ ମକର ଲୋ, ହଁ। ଇ କାଲେ ନାଇଁ କି ବେଲେ ନାଇଁ, ନିଶା ରାତିରେ କାଁ ହେଲା ଯେ ଆସିଛ ବୋଲୁଛେଁ? ହଁ। କାଲେ ନାଇଁ କି ବେଲେ ନାଇଁ, ହଁ। ଇ ନିଶା ରାତିରେ କାଁ ହେଲା ଯେ ଆସିଛ ବୋଲୁଛେଁ? କାଁ ହେଇଛେ? ହଏ। ଏ, ସେ, ଗାଧି ଯିମା ପରେ ଯମୁନାକେ। ହଁ, ଗାଧି ଯିମା। ଯମୁନାକେ ନାଇଁ ଯିବ। ହଁ, ଗା। ତମେ ସେଦିନ ଯମୁନାକେ ଯେନ୍ତା ଗାଧି ଗଲ। ହଏ, ହଏ। ପିଲାର ମୁଇଁ ଗୋଟେ କଦମ ଗଛ ଉପରେ ଥିନୁ। କାଣା ଦେଖଲ ବେ? ଯେ ଗାଧୁଥିଲା ବେଲେ କାଁ କାଣା କୁକୁଡ଼ି ମାନେ ଦେଖନୁ, ଯେନ୍ତା ଦୁଇ ଭାଇର ମନ ଠିକ୍ ନାଇଁ ନ। ଠିକ୍ କରିଛୁ ବୁଆ। ଆମେ ତ କପଡ଼ା ଥୁଇକରି ଗାଧସୁଁ ଯମୁନା ଖଣି, ସବେ ସର୍ବଗୋପୀ ମାନେ। ଯେ ହେନ୍ତା କରି ଗାଧବ ଗା, ସେଟା କପଡ଼ା ଲତା ଖୁଲି କରି। ହେଁ। ଏ କପଡ଼ା ଲତା ଖୁଲି କରି ଗାଧୁଥିଲ ଯେ, ସେଲା ମୁଇଁ 900 ଜାଲା ଛାଡ଼ିଥିନି, ସବୁ ମାଛ ମୋର ଲାଜେ ମରିଗଲେ। ହେ, ମରବେ ନି। ଏ ମକର। ଗୋଟେ ନ ବଞ୍ଚିଛେ। ନା କେନ୍ଟା? ଏରା ମାଗୁରଟେ ବଞ୍ଚିଛେ। ଏ ମକର ଚୁମକୁ ଚୁମା, ଆରେ ଧର ଗରିଆ ଘାଟକେ ଯିମା। ସତେ। ଏ ବାଡ଼ ଜୁଗିଛେ କଲିଆ ବମରା। ନାଇଁ ହୋ ମକର ଲାଗୁଛେ ଡରା, ଯିମା ରସିଆ ପଢ଼ଲ ବାରା। ଏ ମକର ଚୁମକୁ ଚୁମା, ଧର ଗରିଆ ଘାଟକେ ଯିମା। ଏ ମକର ଚୁମକୁ ଚୁମା, ଧର ଗରିଆ ଘାଟକେ ଯିମା। ବାଡ଼ ଜୁଗିଛେ କଲିଆ ବମରା। ନାଇଁ ହୋ ମକର ଲାଗୁଛେ ଡରା, ଯିମା ରସିଆ ପଢ଼ଲ ବାରା। ନାଇଁ ହୋ ମକର ଲାଗୁଛେ ଡରା। ହଁ, ନାଇଁ ଗୋ, ହଁ। ଆଗୋ ମାମା। ଓ! ଏ ଛିନା ଛକା ଦେଖି ପିଲା ବାଟେ ଜୁଗିଥିସି ମା, ବାଟେ ଜୁଗିଥିସି। ଏକଲା ଦୁକଲା ଦେଖଲେ ପିଲା ବାଟେ ମାରି ଦେସି। ଛିନା ଛକା ଦେଖି ପିଲା ବାଟେ ଜୁଗିଥିସି ମା, ବାଟେ ଜୁଗିଥିସି। ଏକଲା ଦୁକଲା ଦେଖଲେ ମକର ବାଟେ ମାରି ଦେସି। ପିଲା କହିଦେସି କଥା, ହେଲେ ଲଗେଇ ଦେସି ଅଠା। ପିଲା କହିଦେସି କଥା, ହେଲେ ଲଗେଇ ଦେସି ଅଠା। ଆର୍ ରସବରିଆ କଲିଆ ଭମରା। ନାଇଁ ହୋ, ମକର ଲାଗୁଛେ ଡର। ସୀମା ରସିଆ ବଢ଼େଲ ବାର। ଲୋ, ମକର ଲାଗୁଛେ ଡର। ସୀମା ରସିଆ ବଢ଼େଲ ବାର। ହେଲା ଲୋ ରେ। ହେଲା ନା? କେତେବେଲୁ? ସାରି ଦେଲା ନା? ବୁଆ, ମୁଇଁ କେରେ ହେନି ଦେଇଛେଁ। ହଁ, ଠିକ୍ କରିଛୁ। ଯେ ମକର ହୋ, ଆସ ତ, ପାସ୍କେ ଆସ। ମା ଗୋ ମା। ଏ, ତୁମକୁ ବଢ଼ିଆ କଥାଟେ କହେମି, ନାଇଁ ରିସ୍ମି ହେବ। ସତେ ପିଲା, ମୁଇଁ ଭଲ୍ କଥା, ମୁଇଁ ଯାହା କହେସି, ଲାଭ୍ କେ ନାଇଁ କହେ, ଲାଭ୍ ଲାଗି କହେସି। ଯେ ମକର ଲୋ, ମକର ମାନକୁ କିଏ ରିସ୍ମି ହେସି କେଁ? ମୁଇଁ ଯାହାକେ କହେସି, ପୁରା ଭଲ୍ କରି କହେସି। ନା ରେ ବାବୁ, ୟୁଟ୍ୟୁବ ବାଲା। ତୁଇ ତ ଜାନିଛୁ ରେ ବାବୁ, ତୋର ବିହା। ଜାନିଛୁ କି ନାଇଁ ଜାନି? ନାଇଁ, ନାଇଁ, ତୋତେ ନିନ୍ଦା ନାଇଁ ବୁତା। ଝାରସୁଗୁଡ଼ା ସୋର କରୁଛୁ ତ? ତୋତେ ନିନ୍ଦା ନାଇଁ, ତୋତେ ଯେ ନିନ୍ଦବା ହେ କାନ୍ଦବା। ଆଏ ଗୋ। ତୋତେ ଯେ ଦୁଷବା ହେ କାନ୍ଦବା। ସେ ମାକଡ଼ର କଥା ହରିଶଙ୍କର କେନ୍ତା ହେଇଛେ? କେନ୍ତା ନାଇଁ କୁଟିଥିଲା ଆଜି। ହରିଶଙ୍କର ପ୍ରସାଦ ପାଇଥିଲା ମଜରା। ହେନ୍ତା କେ? ହେ ବାବୁ, ୟୁଟ୍ୟୁବ ବାଲାକେ କହୁଛେଁ। ଏ ଯେ ମୁଇଁ ଯାର୍ କହେସି, ଅନ୍ୟ କହେସି କାଁ କହ? କାହାକେ? ଓକେ ମିଡିଆକେ କେଁ? ହଁ, ଓକେ ମିଡିଆକେ କହୁଛେଁ। ଓକେ ମିଡିଆକେ ମାକଡ଼ ମେଣ୍ଢା କରିଦେଲା ଗୋ ହରିଶଙ୍କର। ହଁ, ମାକଡ଼ ଛିନ୍ ହେଲା। ଗଲୁ, ବେକାର ହେଇଗଲୁ ପିଲାଟେ। ଆଗୋ, ମାମୁ, ମୁଇଁ ଭଲ୍ କଥା କହେମି, ଜିଇଁବ ଖାଇବ। ଆରେ, ରଡ଼ି କରି କହେବୁ ଯେ ହେବା କାଁ? କଲେ କଲେ କହେମି। ହେନ୍ତା କଥା ମାନେ। ଯେ ତୁଇ କାହିଁ ଆଉଛୁ ମୋର୍ ପାସ୍କେ? ନାଇଁ, କାଁ ଏଟା କେନ୍ତା କରିଛୁ କହ? କାଁ କରବୁ ରେ ମା, ଲୁହାକେ ଚୁମକ ଘିଚୁଛେ। ନାଇଁ, ଇଟା ହେଟା ଭଲ୍ ହଉଛେ। ହଁ, ହେନ୍ତା କରବା। ହେ। ଯେ କାଁ ହେବା? ହଁ। କିଛି ନି ରେ, ଏବେ ଶାନ୍ତି ହେନି ନ। ହଁ, ଯେ ଇନକେ କାଇଁ ଛଟଉଛ? ହଁ, ଦେଖ ତ। ହଁ, ଆର୍ଥିଂକେ ଛଟଉଛେ। ଯେ, ଏ ମକର। ଓ କଲିଲା। ଏ, ତୁମକୁ କହେମି କାଁ, ନାଇଁ ରିସ୍ମି ହେବ କାଁ? ଯେ ମକର ମାନକୁ ରିସ୍ମି ହେସି କାଁ ବା? ଆଗୋ ଦୁତିକା ବଇଲେ ଶୁଣ ଲୋ ସଇ, ଆରେ ଗୁପତ କଥା ଏ କହୁଛେଁ ମୁଇଁ। ଏ ମକର, ଏ ଗୁପତ କଥା ବଇଲେ କଲେ କଲେ କୁହ, ଆମର ନନୀ ଶୋଇଛନ୍। ହଏ, ଘରେ ଅଛନ୍, ଯଦି ଜାନି ପାରବେ, ତମକୁ କେନ୍ତା କରବେ ଜାନିଛ? ଯେ ତୁମର ନନୀ ଶୋଇଛନ୍, ନାଇଁ ଦେବାର ତାହେଲେ କେହନି ଆଡ଼େ କେ? ଆମର ନନୀକେ କେତେ ବଡ଼ ଘର ଆସୁଛନ୍ ଯେ, ନା ଗୋ। ଆମର ନନୀ, କାଁ ବୋଲୁଛ? ତମର ନନୀ ପରେ କେନ୍ତା କେନ୍ତା ହେଇଛେ? କିଏ କହେଲା? ମାସ ବଢ଼ିକେ ପରେ। ହେ, ତକର ନନୀ ପରେ ଶୁଇଛେ ଏବେ, ଆର୍ କେତେ ଦିନ ତକ୍ ରଖବ? ବୁଆ, ତାର ଗାଡ଼ି ପୁରା ଖରାପ ଅଛେ, ମୋବିଲ ଝିଟୁଛେ। ହେନ୍ତା କେଁ? ହେ ବୁଆ। ଆଗ ଦୁତିକା ବଇଲେ ଶୁଣ ଲୋ ସଇ, ଗୁପତ କଥା ଏ କହୁଛି ମୁଇଁ। ମତେ ପେଶିଛନ୍ତି ନନ୍ଦନ ନନ୍ଦନ, ମତେ ପେଶିଛନ୍ତି ନନ୍ଦନ ନନ୍ଦନ। ଏ ମକର, ସେ ନନ୍ଦ ନନ୍ଦନ ବୋଲିକେ ସେ କାହ୍ନୁ କା ବୋଲୁଛେ। ହେ, ସେ ଟିକେ ପିଲା ବୁନେ। ହେ ଟିକେ ପିଲା ତ ଆସିଥିଲେ ଆଜେ ଯାତ୍ରା ଦେଖି ଯେ, ମୁଇଁ ତାକେ କାଖେଇକି ଧରିଥିଲି, ମାଇ ମାଇ ବୋଲି ମୋର ପନତ କାନି ପିଲା ନାଇଁ ଛାଡୁଥିଲେ। ଏ ବୁଆ, ସେ ବେଲେ କାହ୍ନୁ ଛୋଟ୍ ଥିଲା ଗୋ ମା। ଏବେ ନାଇଁ କହନା। ଏବେ ଦୁଇ ବିଲ୍ଡିଂରୁ ତଲକେ ଫେକି ହେଇ ଦଉଛେ। ଏ, ତୁମେ ସୁଠି ଖାଉଛ ବୁଠି। ହଁ। ପିଲା ରୁଟି ଖାଉଛେ, ଚୁଟି ହଉଛେ। ପିଲାକେ ଛୋଟ ଅଛେ ବୋଲୁଛ, ବଡ଼ ହେଲାନ। ପଚରେ ଦେଖ। ହଁ। ଆମର ଏ ରଜିନ ପିଲା ଘର ବାରକେ ଟେକି ଦେଇଥିଲା ସେଦିନ। ଆଗୋ ମତେ ପେଶିଛନ୍ତି ନନ୍ଦନ ନନ୍ଦନ, ତୁମଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷଙ୍କ ରୀତି। ଆରେ ଶ୍ରୀକୃଷ୍ଣ ସଙ୍ଗେ ଆରେ ବିହାରୀ ବୁରଙ୍ଗେ, ଏ ଶ୍ରୀକୃଷ୍ଣ ସଙ୍ଗେ ଆରେ ବିହାରୀ ବୁରଙ୍ଗେ, ରାଧିକେ ଲୋ ଆର୍ ପୂର୍ବ ଭାଗ୍ୟ ଥିଲା ତୋର। ଆଗୋ, ଏ ମା, ହେନ୍ତା ବଲ୍। ୟେସ୍ କରବ ବଲ୍। ନାଇଁ ରେ। ଜାଗୋ ମାମୁଁ, ମୁଇଁ ବୁଆ ମୋର୍ ମକର ଏତେ ଦୂରୁ ଆସିଛେଁ ରେ, କାଇଁ କଥା କହିବେ ବୋଲି ମୁଇଁ ଉସତ ହେଇ କାନକେ ଡେରିକି ଶୁନୁଛେଁ। ତୁଇ ହେଲେ ମା କେଡ଼େ ଲଲ୍ହେଇ ଯେ କାନକେ ଡେରି ଦଉଛୁ। ଏ ଗୋ। ଆଗୋ ମାମୁଁ, ତମକୁ କିଏ କଥାଟେ କହିବି ବୋଲେ ତମେ ନାଇଁ ଶୁନ ଗା ବୋଲୁଛେ। ଆରେ ମକର। ହଁ। ବୁଢ଼ା ବର ଘଣ୍ଟିଆ ଶିକଲା ତିଆରି କର। ଜୁଆନ ବର ଭୁକେ ପଛେ ମର, ହିରୋ ହିରୋଇନ ବାଗି ନାଇଁ। ଏ ମକର। ପିଲା ସାଙ୍ଗେ ଯାଉଥି ମୁଁ ଯେତେବେଳେ। ଆଗୋ, ଯେତେବେଳେ ମୁଇଁ, ଆଗୋ, ଶୁଣ ଆଗୋ, ଏଇ ଟୁପାରେ, ମୋଟା ଜୁଆନ, ଆରେ, ମୋଟା। ହେ, ହେ, ପାୟଲ ମିଡିଆକେ କହ, ପାୟଲ ମିଡିଆକେ କହ। ଆଗୋ, ଦେଖ। ମୋରଟାକେ ଦେଖ ବଲ, ମତେ ଦେଖ ବଲ। ହଁ, ମୋରଟାକେ ଦେଖ, ଚଲ। ହଁ, ଦେଖ, ଆମର ଦୁତିକେ ଦେଖ। ଆଗୋ, ଯେତେବେଲେ ମୁଇଁ କିନି ହିଲ୍ ଚପଲ ମାରି ଦେସି। ଏ ବା, ହିଲ୍ ନାଇଁ ମାରବୁ, ଏ ମା, ହିଲ୍ ନାଇଁ ମାରବୁ ଗୋ। ଏ ମା, ହିଲ୍ ନାଇଁ ମାରବୁ, ହିଲ୍ ନାଇଁ ମାରବୁ, ଢିଲ୍ ହେବା ଫିତା। ଆର୍ ଯେତେବେଲେ ହିଲ୍ ଚପଲଟେ ମାରି ନେମି, ଆର୍ ଭଲ୍ ଶାଢ଼ୀ ଖଣ୍ଡେ, ପାଟ ଖଣ୍ଡେ ପିନ୍ଧି ଦେମି, ଆର୍ ଯେତେବେଲେ କିନି ଚଷମାଟେ ଲଗେଇ ଦେମି, ଆର୍ ମୋର୍ ହିରୋର ସାଙ୍ଗେ ଯାଉଥିମି ଯେ ହିରୋଇନ ବାଗିର୍ ଦିଶୁମି। ଆର୍ ତୁଇ ଯେ ବୁଢ଼ା ସାଙ୍ଗେ ଯାଉଥିଲେ ବୁଢ଼ୀ ଯାଉଛେ। ଆଁ? କାଁ ବୋଇଲୁ? ଓହେନ୍ କଥାଟେ କହେମି, ଭଲ୍ କଥାଟେ କହିଛ। ଏ ଜୁଆନ ବର ପଛେ କର, ଭୁକେ ମର ପଛେ, ଆର୍ ବୁଢ଼ା ବର ଭୁକେ ମରଲେ ମାନେ ମଲୁ ପଛେ ମା, ଆର୍ ମୁଇଁ ନାଇଁ ଯା, ମୁଇଁ ଜୁଆନ ଟେ। ଏ ମା, ଏ ମା। ଏ ମକର, ବୁଢ଼ା ବରଟାକେ ଯଦି ଯାଇଥିବ, ସେ ବୁଢ଼ା କାଁ ଭାବବା, ମୁଇଁ ଏଡ଼େ ସୁନ୍ଦର ଟୁକେଲଟେ ଆନିଛେଁ, ଆର୍ ୟାକେ ମୁଇଁ ଭଲ୍ ପାଏ ବୋଲି ସାରା ଜୀବନ ଖୁସିରେ ରହେବା। ଆର୍ ଏନ୍ତା ପିଲାମାନକୁ ଯଦି ବିହା ହେଇଥିବ, ବାଟେ ଗଲା ବେଲେ କେନ୍ ଟୁକେଲ ଯଦି ଦେଖିଦେବେ, ତମକେ ଛାଡ଼ି ଦେଇକି ତାହାକେ ଧରି ଘରକେ ଢୁକେ। ଏନ୍ତା ତ ଘରକେ ଢୁକାବେ, ଢୁକାବେ। ଏ ବୁଢ଼ା ନିକେ ଯେନ୍ ଯାଇଥିବ, ଦୁଇ ଦିନେ ଯେନ୍ ଡିଙ୍ଗ ଡାଙ୍ଗ ଡାଙ୍ଗ ବୋଲେ ହେ ବୟସ ଥିବା ଫେର୍ ଚୁଡ଼ି ଶଙ୍ଖା ଦେମୁ। ଆର୍ ଏ ଫେର୍ ଶଙ୍ଖା ସିନ୍ଦୁର ନାଇଁ କି ବୈକୁଣ୍ଠପୁର ଗଲେ ଭଲ୍ ସ୍ୱାମୀ ଯଦି। ତୁଇ ଆଗୋ କେନ ମରବୁ, ସେ ବୁଢ଼ା ମରବା। ବୁଢ଼ା କାହିଁ ମରବା? ବୁଢ଼ା। ବୁଢ଼ା ମୋର୍ ନାଇଁ ମରେ ନ। ତାହେଲେ ଆମେ କେତେ ତପ ଜପ କରୁଛେଁ, ମୋର୍ ବୁଢ଼ା ଅଇସୁଲ କିଣା ହେଇକି ରହିବା। ଆରେ ପିଲାମାନଙ୍କୁ ଯେନ୍ ନାଇଁ ନା, 50ଟା ଟୁକେଲ ଆଣବାର, 50ଟା, 10 ଘରକେ ଏନ୍ତା 50 ଘରକେ ଯାଇ ଯାଇ ଛାଡ଼ି ହେଇ ହେଇ ଆସବ। ଏ ବୁଢ଼ା, ହେ ନନୀ, ନୁନ୍ ଟିକେ ଦେ ତ। ନନୀ, ଆର୍ ଯୁବା ହୁଏ। ଯେ ନାଇଁ କାମ ଦିଏ ବୋଲଛୁ କାଁ? ହେନକା ବଲା ବେଲକେ ତ, ଏ ତୋର ରାସ୍ତା କେନ୍ତା ଖୋଲ। ଏ, ମୁଇଁ ରାସ୍ତା ଦେଖି ନାଇଁ ପାରବାର ବଲା ବେଲକେ। ଆର୍ ତୋର ରାସ୍ତା କେନ? ତୁଇ ତ ତାଲା ପକେଇ ଦିବୁ, ସେଟା ଖୁଲି ନାଇଁ ପାରେ। ମକର ଲୋ, ହେତାକେ ହିଁ କହିସନ୍ ପତି। ନିଜର ପତି ସାଙ୍ଗେ ଯଦି ପାଦ ମିଶେଇକି ବାଟ ଚାଲବ, ହେତାକେ ନ କହିସନ୍ ପତି। ହେନ୍ତା କେଁ? ହଏ, ହଏ। ଏ ମା ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କାଉଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ପ୍ରକାର ହଉଛେ। ତାସା ବାଲାର କଥା ପଛର କଥା କହେବୁ ଗୋ ମା। ହେ ବଡ଼ମାଲର ମୋର ଗଣେଶ ଭଞ୍ଜା ନି କେଁ? ତାର ନନାକେ ଧରିକିରି ପଲେଇ ଆଇଲା, ଆମର୍ ଗାଁରେ ଅଛି। ଆର୍ ତୁଇ ତୋର୍ ବୁଆନ୍‌କେ ରଖିଥିଲୁ କି ନାଇଁ, ନିଜରଟା କହ। ତୋର୍ ବୁଆନ୍‌କେ ତୁଇ ରଖିଥିଲୁ? ସେ ମୋର୍ ବୁଆନ୍‌କେ ମୁଇଁ ରଖିଛେଁ କାଁ, ବିହା ହେଇଛେ କାଁ? ବିହା ଘର୍ ଦେଇଥିନୁ, ମୋର୍ ସେ ବୁଆନ୍ ଜୁଆଁ ଗାଡ଼ି ଡ୍ରାଇଭର ଏକ୍ସିଡେଣ୍ଟରେ ଖରାପ ହେଇଗଲେ। ହେଟା ଆନ୍ନୁ ଆର୍ ଆମେ ପୁଷୁଛୁଁ। ଏ ବାବା, ଆରେ କୁକୁରା ଖାଇବ ଗଞ୍ଜା ରେ, ମକରା କୁକୁରା ଖାଇବ ଗଞ୍ଜା। ଆରେ ଖୁଏତା କରବ ଭଞ୍ଜା ରେ, ମକରା ଖୁଏତା କରବ ଭଞ୍ଜା। ଆରେ ଖୁଏତା କରବ ଭଞ୍ଜା। ତାକଡ଼ି ତାକରେ। ଏ ମାମା, ଆରେ କୁକୁରା ଖାଇବ ପୁଇ, ଏ କୁକୁରା ଖାଇବ ପୁଇ, ଆରେ ମାଇଝି ଆନବ ମାଇ, ମାଇଝି ଆନବ ମାଇ, ଏ ଟିଡ଼ି ନାଙ୍ଗ, ଟିଡ଼ି ନାଙ୍ଗ ରେ, ଟିଡ଼ି ନାଙ୍ଗ। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, କବାଟ। ଆଗୋ ମାମା, ଏରେ ଧାନ ବୁନବ କୁଞ୍ଜି, ଏ ଧାନ ବୁନବ କୁଞ୍ଜି, ମାଇଝି ଆନବ ଭାଞ୍ଜି, ମାଇଝି ଆନବ ଭାଞ୍ଜି। ଆରେ ମାମୁ ଗୋ, ଆର୍ ଗୁଟେ କଥା ସୋର୍ କରି ଥରେ ମକର। ଏରେ ତୁନ୍ ଖାଇବ ତରକାରୀ, ତୁନ୍ ଖାଇବ ତରକାରୀ, ଘଏତା କରବ ସରକାରୀ। ସରକାରୀ? ସରକାରୀ ଘଏତା। ବୁଆ, ସରକାରୀ ବୋଇଲେ ତୁଇ ସେ ଫରେନ୍ ଘଏତା। ହେଁ? ଫରେନ୍ ଘଏତା କରବୁ। ମୁଇଁ ପୁଲିସ ଘଏତା କରମି। ତୁଇ ଏନ୍ତା ହେଲେ ସେ ଫରେନ୍ ଯା, ଏନ୍ତା ହେଲେ ନହେଲେ ଚାଇନା ଯା। ଆଗୋ, ଆଗୋ, ମାଛ ଖାଇବ ଇଲିସି, ଆର୍ ଘଏତା କରିବ ତ ପୁଲିସ। ହେନ୍ତା କେଁ? ପୁଲିସ ଘଏତା କଲେ, ଏ ମକର, ଜିଭ ଖାଇବ, ଅଗଣ୍ଡି ଖାଇବ, ଚାଲିଛେ, ପିଲାର ପାଞ୍ଚଟା ଛଅଟା। ଏ ମକର, ତମେ ସେ ଅବଢ଼ା ଖାଇବ ଯ, ବାବୁ ନେ ବି ରହିବ। ତମେ କାଁ ହେଲା ଯେ ପରର ବୁଆ ବୁଆସନକେ କହି ଆଉ ବାବୁ ନା ଥିଲି। ବାବୁ ଆଡ଼େ ତ ରହେଲି ଯେ ଦୁଇଟା ଛୁଆ ହେଲି। ଯେତେବେଲେ ଦୁଇଟା ଛୁଆ ହେଲେ ଗୋ ମାମ, ବାବୁ ବଏଲା କି ତୁମେ ଏଥର ଥ ଦୁତି। ଏ ଗୋ, ହେତେ କା ଲମ୍ବା ଚଉଡ଼ା କରୁଛୁ ଯେ? ହଁ। ଡାଇରେକ୍ଟ ପାରେକେ କହିଦେଲେ ପଟି ଯାଏତା। କାଁ କରିଲ? ସେ ବେଲେ ପିଲାର ସାଙ୍ଗେ ଆମର ଭାବ ଲାଭ ଥିଲା। ଥିଲା। ଏବେ ତ ଦୁତିର ହକ୍ ଗଲା, ହଁ। ପକ୍ ଗଲା, ହଁ। ବଲ୍ ଗଲା, ବେରିଂ ଗଲା, ନା। ହଁ। ଇହାଦେ ତ ମୁଇଁ ଟିକେ ମୁଟା ସୁଟା ହେଲି ନ। ବୋଲେ, ବୋଲେ ହେଥିର୍ ଲାଗି ମତେ ନାଇଁ ପାଏଲା। ତୁମକୁ ଟିକେ ଦେଖଲା। ହବ, ସେ ଛୁଆ ନୁହେଁ। ମୁଇଁ ଛୋଟା ମା ହେଲି ନ। ବୋଲେ ମୋର୍ ଚେହେରା ନାଇଁ। ଆର୍ ଗୁଡ଼ା ବି ଦେବ। ଏ ମା ରାଧିକା ବଇଲେ ବାଇକି ଲୋ। ଆରେ ପାପ ଚରିତ୍ର କାଉଁ ଶିଖିଲୁ? ଆ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ର, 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 ର। କାଁ ହଉଛୁ ରେ ତୁଇ? ତୁଇ କାଁ ହଉଛୁ ମୁଇଁ ଧରି ଦେଖି? ଏନ୍ତା ନାଇଁ ଆଇବୁ, ଏନ୍ତା ନାଇଁ ଆଇବୁ। ସାଟିସ୍ଫାଏ ହେଇଯାଏସି। ଆ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ତାଙ୍କ ନାମେ କହୁନ ପାଇଲ ଯା ସେ ଅବା ବାଲ୍ୟ କୁମର। ଆ ନ ଜାଣି କାଳିଆ କହିଥିବେ ଅବା। ଆଗୋ ନ ଜାଣି କାଳିଆ କହିଥିବେ ଅବା। ମକର ଲୋ। ଏ ଭାଇ କାଇଁ ମନେ ନାଇଁ କଲୁ ବିଚାର। ଦେଇଛନ୍, ସେ ବୁଢ଼ା ବର ହଉ କି ସେ ଯେନ୍ତା ବର ହଉ। ଗୁଟେ ନା। ହଏ। ଯାର୍ କୋଣା କୁଜା ତ ଆଗେ ଭଲ୍। ସୁଖେ ଖାଇବ ବୋଲି ମତେ ଦେଇଛନ୍। ସେ ହିଁ ମୋର ଇହକାଳ ପରକାଳ ଦେବତା। ମୁଇଁ ତାହାଙ୍କୁ ଛାଡ଼ି କାହିଁ ନାଇଁ ଯାଏ। ମାଝି ମାନେ ଗୁଟେ କି ଯୁଗୁଟେ କରିଦେଲେ। ଏ ବା କୁଶ। ଆର୍ ମନୁଷ ମାନେ 11 12ଟା ରଖଲେ କେନ୍ତା ସତୀ ନାଇଁ ହେବାର କହ? ଏ ମା, ଯାର୍ କୋଣା କୁଜା ତ ଆଗେ ଭଲ୍। ନା, ନା, ନା। ଏ ବା କୁଶ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଆଗ। ହଁ। ଆରେ ଯେତେ ପତି କଲେ ନାରୀ ନାଇଁ ଅସତୀ। ବୋଇଲେ? ହଁ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ ଶୁନ୍। ହେ ରାଧା ଶୁନ୍, ହେ ରାଧା ଶୁନ୍, ପୁରାଣ ରୀତି। ଚଲେଇ ଦେ ରେ ମା। ଚଲେଇ ଦେ। ଦେଖ ତ ଲାଗି ଯାଉ। ହଁ। ଏ ମା, ଏ ମା, ଏ ମା। ଘିଚି କରି ଦେ, ଛାଡ଼ି ଦେ, ଜାଗି କରି ଦେ, ଘିଚି ଦେ। ମୁଇଁ ପୁରା ଆମର କମସରା କୟାପଦର ନୁ। ହଁ। ପୁରା ସାହାଜ ବାର ଲଗାମି ପୁରା। ମାଝିଟେ ହେଇଛୁ ଯେ। ହଁ। ମୁଇଁ ଲୋଡ ସମ୍ଲାସି ନା, ମୋର୍ ଲୋଡ ଜହ ଅଛେ ପିଲେ। ହଁ, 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 ହଁ। ଲୋଡ ବା। ଓଏ! ଆଗୋ ମାମା, ହଁ। ଆର୍ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ ଶୁନ୍। ହେ ରାଧା ଶୁନ୍, ହେ ରାଧା ଶୁନ୍, ପୁରାଣ ରୀତି। ଆଗୋ ମାମା, କିଏ ଥିଲା ସତୀ ଆର୍ କିଏ ଥିଲା ଅସତୀ? ଆରେ ଗୁଟେ ଥିଲା ଏନ୍ତା ଯୁବତୀ ମା, ଦିନକରେ ଗୁଟେ ପତି ଗୋ, ଦିନକରେ ଗୁଟେ ପତି, ଦିନକ ଗୁଟେ ପତି, ଦିନକ ଗୁଟେ ପତି, ଦିନକ ଗୁଟେ ପତି, କାଏଁ ନାଇଁ ସେ ନା, ମୁଇଁ ବି ହେନ୍ତା କରମି। ଆଁ? ହଁ, ହଁ, ହଁ। କାଁ ବୋଇଲୁ? ମକର ଲୋ, ତମେ ହେନ୍ତା ଦିନକେ ଗୁଟେ, ଦିନକେ ଗୁଟେ କର ବୋଲି ଅନ୍ୟ ପୁଅ ବୁଆରିକେ କାଁ ହେଲା ଯେ ପରର ପୁଅ ବୁଆରିକେ କହି ଆଇସ? ହଁ। ଆଗୋ ମାମା। ସରମ ନାଇଁ ଲାଗବା? ଆର୍ ଦିନେ ଗୁଟେ, ଆଗୋ କେନ୍ ନାରୀ ଯେ ସେଟା କହିଦେମି। କେନ୍ ନାରୀ? ଆଗୋ ମାମା, କହିଦେମା କାଁ ଗୋ? ଆ ଥିଲା ଗୁଟେ ଏନ୍ତା ଯୁବତୀ ମା, ଦିନକରେ ଗୁଟେ ପତି ଲୋ, ଦିନକରେ ଗୁଟେ ପତି। ଆର୍ ତାର୍ ନାମ ନର୍ମଦା, ରାମାୟଣର କଥା। ନର୍ମଦା। ଏ ତାର୍ ନାମ ନର୍ମଦା, ଆର୍ ରାମାୟଣର କଥା। ଆର୍ 100 ପତି କରି ହେଲା ସେ ସତୀ ଲୋ ଶୁନ୍। ଏ ରାଧା ଶୁନ୍, ଏ ରାଧା ଶୁନ୍, ପୁରାଣ ରୀତି। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ ଶୁନ୍। ହେ ରାଧା ଶୁନ୍, ପୁରାଣ ରୀତି। ସେ ବାବୁ, ବାବୁ, ବାବୁ କହି ପଠେଇଛନ୍। ଏ ମକର ଲୋ, ଏ ଆମର୍ ନିନି ଆଉଛନ୍ ଲୋ। କିଏ? ଆମର୍ ନିନି।